ଲାଗ୍ଲାନ। ବୁଆରେ ଭୁସ୍କି, ମହୁଲଝାରକେ ଯାଉଁ ଯାଉଁ କହେଲା, ମତେ ଡାକି ଆନଲା, ହେଁ? ହଟ୍ କରି କରି ପୁରା ଯେନ୍ତା କି ଜିଦ୍ କରି କରି ଯାହାକେ ଜିଦ୍ କରସନ୍, ହେନ୍ତା ଜିଦ୍ କରି ଦଉଛେ। ଯାଉଁ ତ ଯାଉଁ ମହୁଲଝାରକେ ଯିମା, ଯେନ୍ତା ହେଲେ ନି ଗଲେ ନି ଚଲେ ବଏଲା, ଆର୍ ମହୁଲଝାରକେ ମତେ ଡାକି ଆନିଛେ, ଆର୍ ଫଟଫଟି ନୁ ଉତରିଲା, ଆର୍ ମେହେଜି କେନାଡ଼କେ ଗଲା। କେନାଡ଼କେ ଗଲୁ ରେ ଭୁସ୍କି? ଆରେ ଭୁସ୍କି! ବୁଆରେ ଭୁସ୍କି, କାହିଁ ଗଲୁ ରେ? ଏ ଭୁସ୍କି! ଭୁସ୍କି! ହେଁ, କାହିଁ ଯାଇଥିଲୁ, କେନ ଥିଲୁ ରେ? ଇନ ତ ଅଛେଁ ଗା, ଟିକେ ନି ଦେଖଲେ କେନ୍ତା ବେବିକଲ ହେଇଯାଉଥିସ ଗା? ଡାକି ଆନବୁ ଆର୍ ତୁଇ କେନାଡ଼େ ଘୁଚି ଦେବୁ ଯେ ନି ବେବିକଲ ହୁଅନ୍ ଲୋକ୍? ଲୋକେ ମୁତା ଲାଗଲେ ନି ମୁତନ୍ ନ? ଓହୋ, ମୁତି ଯାଇଥିଲୁ? ହଏ। ତୋର ମୁତା ସରଲା କେଁ? ହଏ। ହଏ ରେ, ମହୁଲଝାରକେ ଡାକି ଆନଲୁ କାଁ କରି ମତେ? ଯେ ତୁମେ ପରେ ମହୁଲଝାରେ କେତେ ପ୍ୟାର କରିଛ ଯେ ହେଟା କହେବ? କେତେବେଲେ ପ୍ୟାର କରିଛେଁ ବଲିକରି କହେଲି ତତେ? ଇବା ରେତ୍ ସାରା ଭମକୁଛ ସପନ ଦେଖି ଦେଖି। ଦିନେ ବେଲେର କଥା ହେଲେ ବି ଛାଡ଼ ବଲ ତ। ଦେଖ, ସବୁଦିନେ ରେତ୍ ସାରା ଭମକୁଛ। ମୁଇଁ ମହୁଲ ଗଛେ ପ୍ୟାର କରମି, ପ୍ୟାର କରମି ବଲି କହୁଛ। ହେନ୍ତା କହେଲି? ହଏ, ଭମକୁଛ, ତୁମେ ଶୁଇଥିଲା ଲୋକ୍ ତୁରେ ଜାନବ ଗା। ଯେ ହେ କଥା ଲାଗି ତୁଇ ମତେ ଡାକି ଆନବୁ ମହୁଲଝାରକେ? ହଏ, ଯେ କେତେଟା ଭଲ ପାପଇ କରିଛ ମହୁଲଝାରେ ଯେ ହେଟା କହେବେ ବଲିକରି ଡାକି ଆନିଛେଁ ଗା ଘରୁ ଲେ। 5 ବରଷ ହେଲାନ, ତୋର ଭରମିବାରଟା କେଭେ ନି ଗଲା ରେ ବୁଆ, କେନ୍ତା ମେହେଜି ଯାଉଛୁ। ଫେର୍ କାଁ ବଏଲି ମୁଇଁ? ହେଁ, ପ୍ୟାର କରମି, ମହୁଲ ଗଛେ ପ୍ୟାର କରମି, ପ୍ୟାର କରମି ବୋଲଛ। ଯେ ଏ ବୁଆ, ଇ ମୁନୁଷ ତ ସବୁଦିନେ ହେନ୍ତା ହେଇସ, ସୁଖି ସୁଖା ଯିବେ ବୁଆ। ଯେସି ହେଲେ ଧରା ପଛରା ବଏନିଆ, ମହୁଲ ଗଛ କେ ଝାରକେ ଆନି ପଲେଇଛେ। ମୁଇଁ ସୁଖି ଯିମି, ବଲି। ମୁଇଁ ସୁଖି ଯିମି। ହଁ, ହେ କଥା ଭମକିବ ଆଉ ନି ସୁଖି ସୁଖା ଯ କେଁ? କେନ୍ତା କହୁଛୁ? କାହାକେ ପ୍ୟାର କରୁଛେ ବୋଲଛୁ? ହଏ, କେନ୍ କେନ୍ ଟୁକେଲ ମାନକେ ପରେ ତମେ ପ୍ୟାର କରିଛ ମହୁଲଝାରେ ଯେ, ହେଟା କହେବ ଘରେ ଆଉ କହିବନ ବାଗା, ହେଥିର୍ ଲାଗି ଝାରକେ ଆନିଛେଁ। ଓହୋ ରେ ସୁନ୍ଦରୀ, ଯେ ର, ର, ମୋର୍ କଥା ମୁଇଁ କହେମି। ହଁ। ଆଚ୍ଛା, ମୋର୍ ହେଟା ଇହାଦେର୍ କଥା ନିସେ। ମୁଇଁ ଯେତେବେଲେ 10 କ୍ଲାସ୍ ପଢୁଥିଲି, ସେତ୍କି ବେଲର୍ ମହୁଲ ବେଟାର୍ କଥା ଏ। ଆମେ ଛୋଟ୍ ଛୋଟ୍ ଥିନୁ। ଯେ ର, ମୁଇଁ କହେମି ମୋର୍ କଥାଟା। ହଁ। ମୋର୍ କଥା ମୁଇଁ କହିଦେମି ଯେ, ହଁ। ମହୁଲଝାରେ କେନ୍ତା ପ୍ୟାର୍ କରିଥିଲି, କେତେ କେତେଟାକେ ପ୍ୟାର୍ କରିଛି ଯେ କହିଦେମି। ହେଲେ ତୋର୍ ମା ଘରନ ତୁଇ ଏନ୍ତା ମହୁଲ ମାସେ କେନ୍ତା କରୁଥିଲୁ? ଆମର୍ ଆଡ଼େ ତ ସୁଖା ଏ ହୋ, ମରୁଭୂମି ବାଲି ବାଗିରେ, ବେଲ୍ ବାଗିରେ, ମରୁଭୂମି ବେଲ୍ ବାଗିରେ। ହଁ। ଯେ ଚନା ଗୁଟେ କରିଥଉଁ ଗା, ହେ ଚନା ଯୁଗେ କେଁ କରବ? କିଛି ତ ନି ଥାଏ। ତମର୍ ଆଡ଼େ ଚନା କର, ତମର୍ ବାହାଲ ଥି? ବାହାଲ ଥି। ଓହୋ, ତମର୍ ବଡ଼ ବାହାଲ ଥି। ହଏ। ବୋଇଲେ ତୁଇ ବି ଗୁଟେ ତମର୍ ବହେନ ଭିତରୁ ତୁଇ ବି ବଡ଼ ବାହାଲ ବାଗି ଥାଉ। ଏ, ମତେ ହେନ୍ତା କହେସ ଗା? ହଏ, ବୋଇଲେ ତମର୍ ବାହାଲ ଥି ଚନା କରୁଥିଲ ତ? ହଏ, ଚନା ଯୁଗୁଥିନି, କୁଡ଼ିଆଟେ ମାରିଥିନୁ ଗା। ହେଥିନ୍ ବାଡ଼ି ଗୁଟେ ଧରେଇ ଦେଇଥାନ୍ ମୋର୍ ବାପା ଘରେ। ଯେ ହେଟା ଯୁଗୁଥେଁ ଚନା ଖାଇ ଆମର୍ ସମ୍ବଲପୁରୀ ଭାଷାକେ ଟେକ୍ ରହବାର୍ ଅଛେ। ଆମେ ବୁଆ କହେମା ଆର୍ ମା କହେମା। ହେଲା? ହଏ। ହଁ, କହ। ଯେ ମୋର୍ ବୁଆ ବାଡ଼ି ଗୁଟେ ଦେଇଥାନ୍। କିଛି ବଲଦ୍ କାଣା ହେଲେ, ଆମର୍ ଆଡ଼େ ତ ଭାଲୁ ଭୁଲା ଗଲେ ତ ନିନ, ତମର୍ ଆଡ଼େ ସବୁ ଜିନିଷ୍ ଅଛେ। ଯେ ଚନା ଗୁଟେ ଥାଏ ଗା, ହେଟା ଯୁଗିଛେଁ, କାଁ କରବ? ହଁ, ଯେ ବେଶୀ ଗପ୍ ସପ୍ ନି ମାରନ। ଆଉ କାଁ କାଣା କରୁଥିଲ ଯେ କହ? ଯେ କିଛି ନି, ତୁମର୍ ଆଡ଼େ କହ, କାଁ କାଣା ତୁମେ ତ ରାଏତ୍ ସାରା ଭମକୁଛ, ହେଥିର୍ ଲାଗି ଆନିଛେଁ, କହ ତୁମେ। କାଣାକେ କହେମି? ଏଟା ମହୁଲ ଝାରେ ପ୍ୟାର୍ କରମି ବୋଲି କହିଛ ଯେ। ମହୁଲ ଝାରେ ପ୍ୟାର୍ କରମି ବୋଲି। ହଏ, କେତେଟା ପ୍ୟାର୍ କରିଛ, କେତେ ବେୱଫା ହେଇଛ, କେତେ କାଣା ଯେ, ହେଟା ତୁମେ ଜାନବ, ମୁଇଁ କାଁ ଜାନମି ତୁମର୍ କଥାବାର୍ତ୍ତା, ମୁଇଁ ହେଲେ ଜାନମି, ହେଟା 10 କ୍ଲାସର୍ କଥା ଏ ଫେର୍। ଶୁନ୍, କହି ଦଉଛେଁ। ହଁ। ହେଁ? ବାକି ତୁଇ ରିସ୍ମି ନି ହେବୁ ଭାଇ। ନି ହୁଏ, କହ। ସହି ପାରବୁ ତ? ସହି ପାରମି, ଲେକିନ୍ ମତେ ନି କହେବୁ ଭାଇ। ହେଁ? ମତେ କହା କହି ନି କରବ, ତମର୍ ତ କଥା କହେବ। ହଁ, ମୋର୍ କଥା ପରେ କହେମି। ହଁ, କହ। ହେଁ? ହଁ। ମୋର୍ ପ୍ୟାର୍ ପରେ ଜାନବୁ ତୁଇ। ହଏ, କହ। ହେଁ? ହଁ। ସେତ୍କି ବେଲକେ ମୁଇଁ 9 ପଢଲା ବେଲୁନୁ। ହଁ, ଆର୍ ଛୋଟ୍ ବେଲୁ ବି ମୋର୍ ବାଇ ସାଙ୍ଗେ, ମୋର୍ ବୁଢ଼ୀ ମା ସାଙ୍ଗେ ମୁଇଁ ମହୁଲ ବେଟି ପହଲା ପଲେଇ ଆସେଁ। ହଁ। ପହଲା ମହୁଲ ବେଟି ପଲେଇ ଆସେଁ, ପୁରା ରାତିର୍ 3 ବାଜଲେ କି। ଯେ ବୁଢ଼ୀ ମାର୍ ପାସେ ବି ଟିକେ ଟିକେ ବଲ। ବୁଢ଼ୀର୍ ମାର୍ ତ ବହୁତ ପ୍ୟାର୍ ମିଲିଛେ ମତେ। ଯେ ଶୁନ୍ ନ, ମୁଇଁ ତାର୍ ମାନେ ଦିଲ୍ ସେ ପ୍ୟାର୍ ଦୁଇଟା, ତିନିଟା ଟୁକେଲ୍ ଛାଡ଼, ଗୁଟେ ତ ସାଇଡ୍ ମାରଲା। ଦୁଇଟା ଟୁକେଲ୍ ଯେତେବେଲେ କୁକରା ଡାକି ଯିବା କି ନି, ହଁ। ତାକର୍ ମହୁଲ ଝାର୍ ହେଡ଼େ, ହେ ଟୁକେଲ୍ ର ଗୁଟେ ହେଡ଼େ ଅଛେ, ହଁ। ଆର୍ ଇଟା ହେ ଯେନ୍ ମହୁଲ ଝାର୍ ନି ଅଛେ କେଁ, ହଁ। ହେଟା ଗୁଟେ ଟୁକେଲ୍ ର ମହୁଲ ଝାର୍। ସେମାନେ, ତମେ ଥ। ହଁ, ମଝାନ ମୁଇଁ ଥେଁ। ହଁ, ଯେ ସେମାନେ ତ ବିହା ବୁହି ହେଇକରି ଛୁଆ ପିଲା ହେଇକରି ତାର୍ ଛୁଆ ପିଲା ମାନକେ ବିହା କରିତେନ, ହେତ୍କି ହେଲେନ। ହଁ। ବଏଲେ ସେତ୍କି ବେଲେ ସେମାନେ ଏନ୍ତା ଆମର୍ ମହୁଲ ଝାର୍ ଏତ୍କି ଭଲ୍ ପୁଆ ପୁଇ ଆମେ ହେଇଗଲୁ ଯେ ନିକେଁ। ହଁ। ମହା ମସ୍କୁଲେ। ଇହାଦେ ତକ୍ ସୋର୍ କରଲେ କି ନି ସେ ମହୁଲ ଝାରର୍ ପ୍ୟାର୍, ହଁ। ଇହାଦେ ବି ଆଖିର୍ ପାଏନ୍ ବାହାରି ଯାଏସି, ଜାନଲୁ କି ନି? ହଁ। ତୁଇ ସହି ପାରବୁ କି ନି ଦେଖ, ରିସ୍ମି ହେଇଯିବୁ। ଜାନଲୁ? ମୁଇଁ କାଏଁ ଯେ ରିସ୍ମି ହେମି, ତମର୍ ପ୍ୟାର୍ ମହବ୍ବତ୍ କେ ତ ପଚରାବାର୍ ଲାଗି ଆନିଛେଁ ବିଚରା। କାଁ ଯେ ହେନ୍ତା କହି କହି ଶୁଖି ଯିବା ବୋଲିକରି ଚାଲ୍ କହେବେ ହେଲେ। ତୁଇ ଟିକେ ଯେ ରହ ତ ବୋ। ତୁଇ ଯେନ୍ତା ହେଲେ ମେହେଜି ଟିକେ ମାନି ଘିନି କରି କହେବୁ ବୋ, ଶୁଖି ଯିବେ କହେତୁ କିନି। ହେଁ, ପାସରି ଯାଏସି ବୋ, ତମର ପ୍ୟାର୍ କେ ଦେଖି କରି ମୁଇଁ ପାସରି ଯାଏସି, କାଁ କରବ ହେଲେ? ଯେ ହେଟା ଆମର ପ୍ୟାର୍ ର କଥା, ଆହାଦେ ଆଉ ସେ ପ୍ୟାର୍ ନି ପାଉନ। ହଁ। ଜାନଲୁ କି ନି? ଆଘର୍ ଯେନ୍ତା ଆହାଦେନୁ 10 ବରଷ ତଲର କଥା। ହଁ। ଇ 10 ବରଷ ଇଆଡ଼େ ଛାଡ଼, ବେକାର, ଆହାଦେର ଲଭ୍, ଇହାଦେର ପ୍ୟାର୍। ହଁ। ଆର୍ ଇ ଅତୀତର ପ୍ୟାର୍। ହଏ। ବେଲେ ଇ ଇହାଦେର ପଛର ଯେନ୍ ପ୍ୟାର୍ ମାନେ ନି ଯାଇଛେ କେଁ? ହଁ, ହଁ। ଆର୍ ଇହାଦେର ପ୍ୟାର୍ ବହୁତ ଆସମାନ ଫରକ ହେ, ଛାଡ଼େ ଗୁମାନ ହେ। ହଏ। ଜାନିଛୁ କି ନି? ଇହାଦେ ଯେନ୍ ମାନେ ପ୍ୟାର୍ ଚଲଉଛନ୍, ପ୍ୟାର୍ ଯେନ୍ ନି କରୁଛନ୍ କେଁ? ହଏ। ପୁରା କୁକୁର ଠାନୁ ହିନ୍ ବାଗିର ପ୍ୟାର୍। ହଁ। ଜାନିଛୁ? ହଁ। ଆମର୍ ବେଲେ କେତେ ଦିଲ୍ ସେ ପ୍ୟାର୍ ହଉଥିଲା, ରୋମାଣ୍ଟିକ ଥିଲା। ହଁ। ହେଁ? ହଁ। ବହୁତ ସ୍ନେହ ଆଦର ଥିଲା। ହଏ। ବୁଝଲୁ? ଇହାଦେ ସେ ଜିନିଷ୍ ନି ପାଇପାରନ। ଭଲ୍ ପାଇ ହେଇଯାଉଛନ୍, ହେ ସାଙ୍ଗେ ଛଡ଼ା ଛଡ଼ି ହେଇଯାଉଛନ୍, ହେ ସାଙ୍ଗେ କିଏ ଉଚକି ହଉଛେ, କିଏ କାହାକେ ଫସେଇ ଦଉଛେ, କିଏ ମରି ଯାଉଛନ୍, ଏନ୍ତା ଘଟୁଛେ କି ନି କହ ତ? ହଁ ତ। ହଁ ଯେ, ଇ ଦୁନିଆ କଥା ଛାଡ଼, ମୋର୍ କଥା ତ ପଚରାଲୁ, ମହୁଲ ଝାରକେ ଆନଲୁ, ତୋର୍ କଥା କହ, ତୋର୍ ମା ଘରେ ତୁଇ କେତେଟା ପିଲାକେ ଭଲ୍ ପାଇଥିଲୁ, କାହା କାହାକେ ଲଭ୍ କରୁଥିଲୁ ଯେ ମତେ କହ। ହେ ଛେଚ୍ କଥାକେ କେତେ ପଚରଉଥିବ ଗା? ନି ପଚରାମି କେଁ? କାହାକେ ଭଲ୍ ପାଏସି ଯେ ତୁମେ ନି ଜାନ? ନି ଜାନି। କହେମି, ଶୁନ, ତୁମେ ଆମର୍ ଗାଁକେ ଯାଇଥିଲ, ତୁମର୍ ମାମୁ ଘର୍। ବେଲେ ହେନ ଆମର୍ ଦଶରା ପୂଜା ହେସି। ମାମୁ ଘର୍? ଆମର୍ ଫୁଫା ଘର୍। ଓହୋ, ତମେ ମାମୁ କହେସ। ହଁ, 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 କହ, କହ, ହଁ, କହ। ତୁମର୍ ମାମୁ ଘର୍ ଯାଇଥିଲ, ହଁ। ଦଶରା ପୂଜା ହେସି ଆମର୍ ଗାଁ ନ। ହଏ, ହେସି ବୋ, ଜାନିଛେଁ। ନାଚ କୀର୍ତ୍ତନ ହଉଥିଲା, ହେତେବେଲେ ତୁମେ ଡୁଙ୍ଗି ଡୁଙ୍ଗି ମତେ ନି ଦେଖୁଥେଇ ଗା? କେନ, ହେ ନାଟ ପାର୍ଟି ନ? ହଁ। ନାଟ ଦେଖୁଥିଲୁ ହେନ? ହଁ। ଯା ରେ, ମୁଇଁ ତତେ କେତେବେଳେ ଡୁଙ୍ଗି ଡୁଙ୍ଗି ଦେଖିଛେଁ, ମତେ କାହାକେ ଠକସୁ ତୁଇ? ବନ୍ଧ ଘାଟେ ମତେ କେନ୍ତା ଡୁଙ୍ଗି ଡୁଙ୍ଗି ଦେଖୁଥିଲ ଗା? କେତେବେଲେ? ହେ ଗାଧଲା ଘାଟେ। ତମର ହେନ? ହଏ। ଯେ କେତେବେଲେ? ସକାଲେ? ହଁ, ସକାଲେ ଯେନ୍ ଗାଧି ନି ଯାଏନ କେଁ ମୁଇଁ? ସକାଲେ ଯାଇଥିଲ। ହଁ, ଡୁଙ୍ଗି ଡୁଙ୍ଗି ତତେ ଦେଖୁଥିଲି ମୁଇଁ। ଡୁଙ୍ଗି ଡୁଙ୍ଗି ଦେଖୁଥିଲ। ରାତି ଫେର୍ ଡୁଙ୍ଗି ଡୁଙ୍ଗି କରି ଦେଖିଛ ବୋଲୁଛୁ, ଫେର୍ ହେ ଗାଧଲା ଘାଟେ ଦେଖିଛେ ବୋଲୁଛୁ। ମୁଇଁ ତତେ କେତେବେଲେ ବି ନି ଦେଖି ରେ, ଛାଡ଼, ହେ କଥା ନି କହେବୁ ତୁଇ। ଯେ ମୁଇଁ ତ ହେନ ଭେଟ୍ ପଡ଼ଲ ଯେ ଡୁଙ୍ଗି ଡୁଙ୍ଗି ଦେଖୁଥିଲ, ହେତେବେଲେ ତ ମୁଇଁ ତମକୁ, ହେଟା ତୁମର ଯବାନୀ ଥିଲା ନି ଗା, ଯେଟା ନିହେଲା ଲୋକ୍ ବି ଫସି ଯିବେ। ମୁଇଁ ଦେଖି କରି ହେଟା ଲୋଭେ ଫସି ଗଲି, ତୁମର ଯବାନୀ ହେନ୍ତା ଥିଲା ନି ଗା, ହିରୋ ବାଗିର ଦିଶୁଥିଲ, ଯେ ମୁଇଁ ହେଟା ଫସି ଗଲି। ଆ କେନ୍ତା ସେ ମତେ ଦୋଷ ଦଉଛୁ? ତୁଇ ମତେ ମନ କରିଛୁ, ତୁଇ ମୋର୍ ସାଙ୍ଗେ ଫସିଛୁ। ହଏ ଯେ, ହେ ସେ କଥାକେ କେତେ ପଚରାବ? ଯେ ଯବାନୀ ତ ସବକର ଥିସି, ମୋର୍ ଖାଲି ଯବାନୀ ଥିଲା ନ ଭେଲ୍? ହେ, ହିରୋ ବାଗିର ହେତେବେଲେ ଦିଶୁଥିଲ ତୁମର କଲେଜ ଟାଇମରେ, ହେଥିର୍ ଲାଗି ଚଷମା, ପ୍ୟାଣ୍ଟ, ସାର୍ଟ ପିନ୍ଧି ଦଉଥିଲ ଯେ କାଁ ବଢିଆ ଦିଶୁଥିଲ। କିଏ ପାଞ୍ଚଟା ଟୁକେଲ ହେଲେ ତମର ପଛାଡେ ନି ବୁଲତେ। ଆରେ କେନ୍ତା ହେଲା, ମୁଇଁ ହିରୋ ଥିଲି କି ନି? ହଏ। ହେଥିର୍ ଲାଗି ମତେ ଫସି ଗଲୁ ତୁଇ। ହଁ, ଦେଖିଦେଲି ଆଉ କିଏ ସହି ପାରବା ବୁଆ ହେନ୍ତା ମୁନୁଷ୍ କେ ବହିନି, ଆ ତ ଝପେଇ ପଡଲି ନ। ଓ, ହେନ୍ତା କଥା ଏ? ହଏ। ହଁ, ହଁ। ଯେ ହେ ସେ କଥାକେ କେତେ ପଚରାବ? ତମକୁ ତ ମୁଇଁ ଭଲ୍ ପାଏଲି, ବିହା ହେଲି, ଆଇଲି, ଲଭ୍ କଲି, ଆଇଲି, ସବୁ କଲି। ଆଉ ହେ ସେ କଥା କେତେ ପଚରାବ? ମତେ ସେ କାଁ କରି କାହାକେ ଭଲ୍ ପାଇଲୁ, କାଁ କରି କେନ୍ତା କାଣା କଲ ବୋଲି ପଚରଉଛୁ? ଇଟା କହେସନ୍ ମାୟା ଥି ତୁମର୍ ଲାଗି ଗା, ତୁମେ ଭମକୁଥିଲ। ବେଲେ ବିଚରା ଖରା ଦିନ, ଖରା ଝାଉଁ ଦିନ ଆସଲା ନ, ହେଚ୍ ହେଚ୍ କଥାକେ କେତେ ଭମକୁଥିବେ। ତାନୁ ପରଛା ପଛରେ ଆସୁ ବୋଲି କରି ମୁଇଁ ଭାବି କରି ଆନିଛେଁ ଗା। ଓହୋ, ତୁଇ ହିଁ ଭଲ୍ ପାଇକରି ତୁଇ ମୋର୍ ନିକେ ଆସିଛୁ? ହଏ, ଭଲ୍ ପାଇଛେଁ, ଲଭ୍ କରିଛେଁ, ବିହା ହେଇଛେ, ପସନ୍ଦ ହେଇଛେ, ମୁଇଁ ସବୁ କରିଛେଁ। ହେଟା ତୁମର୍ ଯବାନୀ ହେତେବେଲେ କାଣା କହେବ? ନିହେଲା ଟୁକେଲ ବି ଝପେଇ ପଡବେ, ହେନ୍ତା। ଜାନଲୁ ତ? ହଏ, ହେନ୍ତା ଥିଲା ତୁମର୍। ଯାଦୁ ଜୁଦା କରିଥିଲ କାଁ ଗା? ଯାଦୁ କିଛି ନି ଲାଗେ। ଯାଦୁ କହେଲୁ ନ ବେଲେ ତୁଇ କେନ ଭଲ୍ ପାଉଛୁ ମତେ ସେ? ଇବା ହେନ୍ତା ଟୁକେଲ ମାନେ ଲଟକି ପଡୁଥିଲେ ତୁମର୍ ପଛାଡେ ଆଗାଡେ ହେନ୍ତା। ହଁ, ସେ ଲଟକା ଲୁଟକି କଥା ଛାଡ। ହଁ। ମତେ ଭଲ୍ ପାଇକରି ବିହା ହେଇକରି ଆଇଛୁ ତ? ହଏ। ହଉ, ଠିକ୍ ଅଛେ, ହେନ୍ତା ହେଲା। ଏ ହୋ ହିରୋ। ହଁ, କହ ହୋ ହିରୋ। ଯେ ତୁମର୍ ବେଲେ ପରେ କେନ୍ ଗୀତ୍ ଗୁଟେ ଗାଇ କରି ଟୁକେଲ୍ ମାନକେ ଫସଉଥିଲ, ହେ ଗୀତ୍ କେ ଗାଇ କରି ମତେ ଟିକେ ଶୁନେଇ ଦିଅ ତ ଗା, ଶୁନମି। ସେ ଗୀତ୍ କେ କେନ୍ ଟୁକେଲ୍ ମାନକେ ଫସଉଥିଲି ହେ ଗୀତ୍ ଗାଇ କରି ଯେ। ହଁ। ସତେ ହେ ଗୀତ୍ ଗାଇ ଦେଲେ ଟୁକେଲ୍ ମାନେ ରସି ଯାନ୍ ହୋ। ହଁ। ଯେ ସେ ଗୀତ୍ କି ସବୁ ଗୀତ୍ ପୁରା ପଏଣ୍ଟ ନାଇଁ ନ, ଭୁଲେଇ ଗଲି ନ। ହଁ। ହେଲେ ପଦେ ଜାନସି। ହଁ, ହେ ପଦେ ତ ଗଁ ଗା। ଶୁନବୁ କେଁ? ହଏ। ମହୁଲଝାରେ ଗୀତ୍। ହଁ। ସେତ୍କି ବେଲକେ ବହୁତ ଶୁନୁ ସେ ଗୀତ୍ ଆମେ। ହଁ। ପଦେ ଜାନିଛେଁ, ଚଲବା? ହଁ, ଚଲବା। ତତେ ନୁରି ନୁରି ମୁଇଁ, ଏ ଧାଙ୍ଗରି। ତତେ ନୁରି ନୁରି ମୁଇଁ କେତେ ଦୂର ଆସିଥିଲି। ମହୁଲ ଝାରେ ବରସିଲା ପାନି, ମହୁଲ ଝାରେ ବରସିଲା ପାନି, ପାନି ରେ ପାନି ରେ ପାନି ରେ ପାନି, ମହୁଲ ଝାରେ ବରସିଲା ପାନି। ତତେ ନୁରି ନୁରି ମୁଇଁ, ତତେ ନୁରି ନୁରି ମୁଇଁ କେତେ ଦୂର ଆସିଥିଲି। ମହୁଲ ଝାରରେ ବରସିଲା ପାନି, ମହୁଲ ଝାରରେ ବରସିଲା ପାନି। କେନ୍ତା ଲାଗଲା ଗୀତ୍? ବହୁତ ଭଲ୍ ଲାଗଲା ଗା, ସତେ ଦିଲ୍ କେ ସବକିରର୍ ଛୁଇଁ ଯାଉଛେ ଗା। ଏନ୍ତା ଗୀତ୍ ମାନେ ଇହାଦେ ପାଇବୁ? ହେନ୍ତା ଗୀତ୍ ସତେ ନି ମିଲେ ଗା, ଇହାଦେ। ହେଲା। ହଁ, ଧୁମ୍ ଭଲ୍ ଲାଗଲା ଗା, ବହୁତ ବଢିଆ ଲାଗଲା। ଆଚ୍ଛା ରେ ସୁନ୍ଦରୀ। ହଁ। ଗୀତ୍ ତ ଶୁନଲୁ, ହଁ। ସବୁ କଥା ତ ଜାନଲୁ। ହଏ। ଯଉଁ ଘରକେ ଯିମା? ହଏ, ଯିମା। ଯେ ର ତ, ଗୁଟେ କଥା, ମୁଇଁ ତ ଏନ୍ତା ଟୁକେଲ୍ ମାନଙ୍କର ସାଙ୍ଗେ ସମ୍ପର୍କ ରଖିଥିନି, ତୋତେ କେନ୍ତା ଲାଗୁଛି? ତୁମେ ତ ମୋର୍ ଲାଗି ଗୁଟେ ଅ ଗା, ତୁମେ ଯେତେଟା ସମ୍ପର୍କ ରଖ ନିଜେ। ଯାଇକରି ଘରେ ଝଗଡ଼ା ନି କରୁ ତ? ନି କରେ ଗା, ହେନ୍ତା ମୁଇଁ କେନ୍ତା ଭାବିଦେମି? ହେନ୍ତା ଏ? ହଏ, ତୁମେ ମୋର୍ ଲାଗି ଗୁଟେ ଅ, ତୁମେ ଯେତେଟା ବି ଜାଣା ସମ୍ପର୍କ ରଖ ନିଜେ, ମତେ କାଁ ଲାଗ୍ବା? ହଁ, କିଛିଟା ଦର୍ଶକ ଆଜ୍ଞା କହିଦଉଁ। ହଁ। ହଁ ଦର୍ଶକ ବନ୍ଧୁ, ଜୁହାର। କାହାର ଜୀବନରେ ବି ଏନ୍ତା ଘଟି ଯାଇଥିସି କି ହେଇଥିସି ବି, ସେ କଥାକେ ଆପଣମାନେ ନେଇ ଧରବେ। ଇଟା ଆପଣମାନଙ୍କର ମନୋରଞ୍ଜନ ଲାଗି ଆମେ ଭିଡିଓଟା କରିଛୁଁ ଦର୍ଶକ ବନ୍ଧୁ। ଆଉ ଏନ୍ତା ହେଇଥିଲେ ବି ମେହେଜି ମୁନୁଷ ରଚିକିରି ରହେବେ। ଆରୁ ଇଟା ତ ମହୁଲ ବେଟା ସମିଆ ଆସିଛେ, ଆମର୍ ପାଇକମାଲ ଗନ୍ଧମାର୍ଦ୍ଦନ ଏରିଆ, ମହୁଲ ଏରିଆ, ଇଟା ଆପଣମାନେ ଦେଖିପାରୁଥିବେ। ତ ଇଟା ଗୁଟେ ମହୁଲ ଝାରର କଥାଟେ ସୋର କରିକିରି ଆମେ ଭିଡିଓଟା ତିଆର କରିଛୁଁ। ଇଟା କାହାକେ ଆକ୍ଷେପ କରି ଆମେ ତିଆର ନି କରି, କାହାର ଦିହେଁକେ ନି ନେବେ। ଯଦି ଆପଣମାନଙ୍କୁ ଭିଡିଓ ଭଲ୍ ଲାଗୁଛେ, ଉପଭୋଗ କରବେ ଆଜ୍ଞା, ଲାଇକ୍ କରିଦେବେ। ଆରୁ ଯେନ୍ମାନେ ଚ୍ୟାନେଲ୍କେ ନୂଆ କରି ଆସବେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଦର୍ଶକ ବନ୍ଧୁ, ଏଇଟା ମହୁଲ ବେଟା ସିଜନ୍ ଏ, ସମସ୍ତେ ମହୁଲ ବେଟୁନ୍, ଯାହାର ଯାହାର ମହୁଲ ଗଛ ଅଛେ। ଆର୍ ଯେନ୍ମାନେ ମହୁଲ ବେଟସନ୍, ତାକର୍ ମଜା ଜାନିଛନ୍, ମହୁଲର ଟାଇମ୍ କେନ୍ତା ଲାଗ୍ସି ଯେ। ସମସ୍ତେ ଖୁସିରେ ରହୁନ୍। ବାଏ ବାଏ। Bye bye.